ନମସ୍କାର ଆଉ ଜୁହାର। ତ ଆପଣମାନେ କେନ୍ତା ଅଛନ୍? ତ ଆଶା କରୁଛେଁ ବହୁତ ବଢ଼ିଆ ଥିବ, ଆଉ ମୁଇଁ ବି ପୁରାପୁରି ଭଲ୍ ହେଇଗଲି ନା। ତ ଆପଣମାନଙ୍କର ସପୋର୍ଟ ଲାଗି, ଆପଣମାନଙ୍କର ଭଲ୍ ପାଇବାର ଲାଗି, ଯେନ୍ଟା କି ମୁଇଁ ଆଜି ଭଲ୍ ହେଇଛେଁ। ଯେତ୍କି ବେଲେ ନା ମୋର୍ ଦେହି ଖରାପ ଥିଲା, ତ ଆପଣମାନେ କମେଣ୍ଟରେ ମତେ ବଢ଼ିଆ ବଢ଼ିଆ କଥା ମାନେ କହିଥିଲେ, କେନ୍ ମେଡିକାଲ ଯାଅ ବୋଲେ, କେନ୍ ଭଗବାନକେ ଡାକୁଥିଲେ। ସେଥିର୍ ଲାଗି ଆଜି ଆପଣମାନକେ ଦିଲ୍ ସେ ଆଉ ଗୋଟେ ଥର ନମସ୍କାର କରୁଛେଁ। ଯା ହୋ, ଆପଣମାନେ ଯେତ୍କି ବେଲେ ମୁଇଁ କିଛି ଆପଣମାନକେ ଜାଣି ବି ନେଇ ଥେଇ, ଯେନ୍ଟା କି ମୁଇଁ ଚିହ୍ନି ବି ନେଇ ଥେଇ, ସେ ଲୋକ୍ ମାନେ ଆଜି ମତେ ଏତେ ସାରା ଭଲ୍ ପାଇବାଟା ଦଉଛନ୍, ଯେନ୍ଟା କି ମୋର୍ ନିଜର୍ ଲୋକ୍ ମାନେ ବି ସେତ୍କି ମକେ ନେଇ ଦେବାର୍। ତ ସେଥିର୍ ଲାଗି ଫ୍ରେଣ୍ଡ, ମୁଇଁ ଆପଣମାନକେ ଆଜି ଭିଡିଓ ବନଉଛେଁ, ମୁଇଁ ଭଲ୍ ହେଇଗଲି। ତ ଭଲ୍ ବେଲେ ବର୍ତ୍ତମାନ ଟିକେ ମେଡିସିନ ଚାଲୁଛେ ଏବେ, ଯେନ୍ଟା କି ଇଞ୍ଜେକ୍ସନ୍ ଦେଇଥିଲି ତିନିଟା, ହଁ, 3 ଦିନ ତିନିଟା ଦେଇଥିଲି। ମତେ ମ୍ୟାଲେରିଆ ବାହାରି ଥିଲା କି ନି, ଆଉ 3 ଦିନ ତିନିଟା ଇଞ୍ଜେକ୍ସନ୍ ଦେଲାକେ ତାର୍ ପରେ ଯାଇକରି ମୁଇଁ ଭଲ୍ ହେଇଛେଁ। ତ ବେଶୀ ଭଲ୍ ନାଇଁ ହେବାର୍ ତା, ତ ଟିକେ ଟିକେ ଭଲ୍ ହେଇଛେଁ, ଯେନ୍ଟା କି ଖାସି ନାଇଁ କମବାର୍, ଆଉ ଯେନ୍ଟା ଗଲା ପୁରା ବସି ଯାଉଛେ, ଯେନ୍ଟା ମୋର୍ ଭଏସ୍, ଏଇଟା ମୋର୍ ଭଏସ୍ରୁ ଅଲଗା ଭଏସ୍ ପୁରା ମକେ ଲାଗୁଛେ। ତ ସେଟା ମୋର୍ ଭଏସ୍ ନାଇଁ ଆସବାର୍ ତା, ଆଉ ବାକି ସବୁ କ୍ଲିୟର୍ ହେଇଗଲା ନା। ଆଉ ଆଜି ବି ସକାଲୁ ପୁରା ମୁଇଁ ଗାଧି ଗୁଧା କରି ପୁରା ଫ୍ରେଶ୍ ହେଇଗଲି। ଆଜି କିନି ଶନିବାର କିନି, ତ ଶନିବାର ଦିନ ଆମେ ଶନି ପୂଜା କରସୁଁ। ତ ସେଥିର୍ ଲାଗି ମୋକେ ଆଜି ଫେର୍ ମୁଡ୍ ଓଦା କରି କରି ମୋକେ ଗାଧବାକେ ପଡ଼ଲା, ଆଉ ମୁଇଁ ଗାଧିଛେଁ। ତ ରୋଷେଇ ବି ନାଇଁ କରବାର୍ ତା, ତ ଏବେ ଯିବି ରୋଷେଇ କରି। ଯା ହଉ, ଆପଣମାନେ ମତେ ଏତ୍କି ନିଜର୍ ଭାବିକରି ଏତ୍କି ବଢ଼ିଆ ବଢ଼ିଆ କମେଣ୍ଟ ମାନେ ଦେଲେ, ଆଉ ଭଗବାନକେ ଆର୍ ଗୋଟେ ଥର ଜପନେ, ତ ମୋକେ ସେତେ ଖୁବ୍ ଖୁସି ଲାଗୁଛେ। ଏତ୍କି ବେଲେ ଆଜିକାଲି କେ ନିଜର୍ ଲୋକ୍ ନିଜର୍ ଲୋକକେ ନେଇ ପଚରାବାର୍, ଆପଣମାନେ ତ ପର୍ ଲୋକ୍ ହେଇକରି, ପର୍ ଲୋକ୍ ଆଗରୁ ଥିଲେ, ତ ଏବେ ମୁଇଁ ମୋର୍ ଫ୍ୟାମିଲି ମେମ୍ବର ଭାବିଛେଁ ଆପଣମାନକେ, ଆପଣମାନେ ମୋର୍ ସବୁ କିଛି ତ ଭାବିଛେଁ। ସେଥିର୍ ଲାଗି ଏକା ମୁଇଁ ଆଜି ଜଲ୍ଦି ଭଲ୍ ହେଇନି, ନେଲେ ତ ପୁରା ମୋର୍ ରାମ୍ ନାମ୍ ସତ୍ୟ ହେଇଯାଇଥିତା, ଏନ୍ତା ପୋଜିସନରେ ମୁଇଁ ଆସିକରି ପହଞ୍ଚି ଯାଇଥିଲି। ତ ସେଥିର୍ ଲାଗି ଫ୍ରେଣ୍ଡ, ଇ ଭିଡିଓ ବନାବାର କାରଣ ହଉଛେ ସେଟା। ବେଲେ ଆପଣମାନେ ଭାବୁ ବି ଥିବେ, ଦିଦି ଭଲ୍ ହେଲେ ନି ହେଲେ ବୋଲିକରି ଆପଣମାନଙ୍କର ମନରେ ଟିକେ ପ୍ରଶ୍ନ ଥିବା। କେଥିର୍ ଲାଗି ନା ବେଲେ ଆପଣମାନେ ତ ମୋର୍ ଫ୍ୟାମିଲି ମେମ୍ବର, ତ ସେଥିର୍ ଲାଗି ପ୍ରଶ୍ନ ଥିବା। ସେଥିର୍ ଲାଗି ମୁଇଁ ଭିଡିଓ ଆପଣମାନଙ୍କର ପାଖେ ପହଞ୍ଚବାର ଲାଗି ହିଁ ମୁଇଁ ଭିଡିଓ ବନେଇଛେଁ, ନେଲେ ମୁଇଁ ଭିଡିଓ ନାଇଁ ବନାତି। ଆଉ ବେଶୀ ଦିନରୁ ଖାଲି ବ୍ଲଗ୍, ବ୍ଲଗ୍, ବ୍ଲଗ୍ ଦେଖଉଛେଁ, ରୋଷେଇ ଗୋଟେ ବି ନାଇଁ ଦେଖାବାର୍। ତ ମୁଇଁ କାଲକେ ଯେତ୍କି ବେଲେ ଗାଧବି, ତ ଗାଧି କରି ମୁଇଁ କାଲକେ କେଣା ରୋଷେଇ କରବି, ସେଟା ଆପଣମାନକେ ମୁଇଁ ସିଓର ପୁରା ଦେଖାବି। ଆଜି ବାକି ନାଇଁ ଦେଖେଇ ପାରେ ନା, ଆଜି ମୋର୍ ଖାଲି ବ୍ଲଗିଂ ଭିଡିଓ ଯିବା। ଆଉ କଥା ବି ମୋଟା ଆପଣମାନକେ ମୋଟା ମୋଟା ଲାଗୁଥିବା, ହେଲେ କେଁ କରବି, ମୋଟା ଲାଗଲେ ବି ମୁଇଁ ଆପଣମାନଙ୍କର ସଙ୍ଗେ କଥା ହଉଛେଁ, ଯାହା ବି ହଉ। ତାପରେ ଆଜି ଏନ୍ତା କଥା ହେଇଛେ, କାଲି ପରଦିନ ପୁରା ଭଲ୍ ବି ହେଇଯିବା। ଥଣ୍ଡା ଅଛେ ତା, ଥଣ୍ଡା ନାଇଁ କମବାର୍ ତା। କଥା ହେଲା ବେଲେ ବି ମୋକେ ଗୋଟେ କେନ୍ତା କେନ୍ତା ଗୋଟେ ଲାଗି ଯାଉଛେ, କଥା ନି, କାଣା ନୁ, ସରି, କଥା ଭଲ୍ ନାଇଁ ହେବାର୍ ତା। ଆଉ ଗୋଟେ ମସ୍ତ କଥା ଆପଣମାନକେ କହିବି, ଯେନ୍ଟା କି ଏବେ ଇଲେକ୍ସନ୍ ଆସିଗଲା, ଇଲେକ୍ସନ୍ରେ ଆମର୍ ଘରେ ବି ନମିନେସନ୍ ପକା ହେଇଛେ। ତ ଆଉ ଗୋଟେ ଭଗବାନକେ ଆପଣମାନେ ଡାକନ୍, ଯେନ୍ଟା କି ଆମେ ପୁରା ଜିତି ଯିମୁ। ଜିତି ଯିମୁ। ତ ଆପଣମାନେ ଭଗବାନକେ ସେତ୍କି ଏକା ପ୍ରାର୍ଥନା କରନ୍, ମୋର୍ ଲାଗି ଟିକେ ପୁରା ଭଗବାନକେ ଡାକି ଦିଅନ୍। ତ ସେଥିର୍ ଲାଗି ବି ମୁଇଁ ଭିଡିଓ ଦେଇ ନାଇଁ ପାରେ, ବେଲେ ଏବେ କାଣା ନୁ ବୁଲବାର୍ ଅଛେ କି ନି ଭୋଟ୍ ଲାଗି, ତ ସେଥିର୍ ଲାଗି ଏବେ ଆଉ କେତେ ଦିନ ପରା ଭିଡିଓ ମୁଇଁ ଦେଇ ନାଇଁ ପାରେ। ତାରପରେ ଇଲେକ୍ସନ୍ ସରିଗଲା ପରେ ମୁଇଁ ଆର୍ ଆପଣମାନକେ ବଢ଼ିଆ ବଢ଼ିଆ ଭିଡିଓ ଦେବି। ତ ପ୍ଲିଜ୍ ମତେ ଯେତ୍କି ଆଗରୁ ମୋର୍ ଭିଡିଓକେ ଦେଖୁଥିଲେ, ମତେ ସପୋର୍ଟ କରୁଥିଲେ, ଏବେ ବି ମତେ ସେତ୍କି ସପୋର୍ଟ କରବେ ଆଉ ପ୍ଲିଜ୍ ମତେ ଛାଡ଼ିକରି ନେଇ ଯିବେ। ସେ ଦିନର୍ ଭିଡିଓରେ ବି କହିଛେଁ, ତ ଆଜି ଫେର୍ କହୁଛେଁ, ମତେ ଛାଡ଼ିକରି ନେଇ ଯିବେ। ଆଉ ଏଇଟା ମୁଇଁ ବସିଛେଁ ଏଇ ପାଖେ କି ନେଇ, ମୋର୍ ଫ୍ରିଜ୍ ବି ପୁରା ସଫା ନାଇଁ କଲା। ଇ ପାଖେ ଟିକେ, ଇ ପାଖେ ବସିକରି ଭିଡିଓ ବନାବାର କାରଣ ହଉଛେ କାଣା କି ଭିତରେ ଟିକେ ଲାଇଟ୍ର ପ୍ରୋବ୍ଲେମ୍, ଭିତରେ ପୁରା ଲାଇଟ୍ ଅନ୍ଧାର ଦିଶୁଛି। ତ ଅନ୍ଧାର ଦିଶୁଛି, ଇ ପାଖେ ଟିକେ ଉଜଲ ଦିଶୁଛି କିନି, ସେଥିର୍ଲାଗି ମୁଇଁ ପାଖେ ବନେଇବି ବସିକରି ଏକା ଭିଡିଓ ସବୁବେଲେ ମୁଇଁ ବନାସି, ଆଉ ଅଲଗା ଜାଗାରେ ମୁଇଁ ନେଇ ଯାଏଁ। ଦେଖ, ମୁଇଁ ପାଖେ ବସିଛେଁ ଆଉ ରୋଷେଇ ନାଇଁ କରବାର୍ ତା। ଏବେ ଯିବି ରୋଷେଇ କରି। ରୋଷେଇରେ କାଣା କରବି? ଦହି ଅଛେ ଆଉ ବାଇଗଣ ଅଛେ, ଦହି ବାଇଗଣ ଆଜି କରବି, ଆଉ କିଛି ନାଇଁ କରେ ନା। ତ ହଁ, ଆସୁଛେଁ, ଡାକୁଛନ୍ ସେ ବାଟେ ବି। ଥଣ୍ଡା ହଉଛେ ବୋଲଛୁ, କଥା ହଉଛନ୍ ବୋଲିକରି କହୁଛନ୍, ହେଲେ କେଁ କରବି, ଆପଣମାନଙ୍କର ସଙ୍ଗେ 2-3 ଦିନ ହେଲା କଥା ନାଇଁ ହେବାର୍ ଯେ ମକେ ବି ଭଲ୍ ନାଇଁ ଲାଗବାର୍ ନା। ଆରୁ ହଁ, ଆଉ ଗୋଟେ କଥା, ଆଜି ମୁଇଁ ସମସ୍ତଙ୍କର ଭିଡିଓ ଦେଖିଛେଁ, ଯାର୍ ବି ନୋଟିଫିକେସନ୍ ମୋର୍ ପାଖେ ଆସୁଛେ, ତାଙ୍କର ଭିଡିଓ ମୁଇଁ ସମସ୍ତଙ୍କର ଦେଖିଛେଁ। ଆଗରୁ ମୁଇଁ ନାଇଁ ଦେଖିଥି, କେଁ କାଜେ ମୁଇଁ ମନା ନାଇଁ କରବାର୍। ଯେତ୍କି ବେଲେ ମୋର୍ ଦେହି ଖରାପ ହେଲା ନା, 6-7 ଦିନ ହେଇଗଲା, ତାର୍ ଆଗରୁ ମୁଇଁ ଗୋଟେ ବି ଭିଡିଓ ଆପଣମାନଙ୍କରଟା ମୁଇଁ ଦେଖି ନାଇଁ ପାରୁଥି, ସେଥିର୍ଲାଗି ସରି। ଖରାପ ନାଇଁ ଭାବବେ। ଆଜିରୁ ମୁଇଁ ଆରମ୍ଭ କରିଛେଁ ଭିଡ଼ିଓ ଦେଖବାଟା, ତ ସମସ୍ତଙ୍କର ଭିଡ଼ିଓ ମୁଇଁ ଦେଖିଛେଁ। ଆଉ କଥା ହେଲା ବେଲେ ବି ମତେ ଟିକେ ପ୍ରୋବ୍ଲେମ୍ ହଉଛେ ତା, ମେଡ଼ିସିନ୍ ତ ଚାଲୁଛେ, ମେଡ଼ିସିନ୍ ଖାଇକରି ପୁରାପୁରି ମୁଇଁ ଭଲ୍ ହେଇଯିବି। ଥଣ୍ଡା, ବେଶୀ ଥଣ୍ଡା ହେଇଯାଉଛେ। ତ ଫ୍ରେଣ୍ଡ, ଆଜିର୍ ଭିଡ଼ିଓ ଏତ୍କି ଏକା, ତ କାଲ୍କେ ମୁଇଁ ଭିଡ଼ିଓ ଆଉ ଦେବି। ତ ମୁଇଁ ରଖୁଛେଁ, ବାଏ, ନମସ୍କାର।